Guys, welcome back to my new vlog. ତ ଭାଇମାନେ, ଦେଖିପାରୁଥିବେ ସମ୍ପାଦକ ରାଜପୁର ଗାଁ ତପନ କୁମାର ପାଣିଗ୍ରାହୀ ମହୋଦୟ ଯାତ୍ରା ଚାଲିଛେ। ମଞ୍ଚ ଉଦ୍ଘାଟନ କରି ତମକେ ଘୁମରାଟା ନାନାଦି କାର୍ଯ୍ୟକ୍ରମ ଆରମ୍ଭ ହେବ। ଦୋକାନ ମାନେ ବସିଛେ, ତମକେ ସବୁ। ଏଣୁ ଆଉ ଇଆଡ଼େ ମଞ୍ଚ ଉଦ୍ଘାଟନ। ଯେ ଆମ ଗ୍ରାମ ପଞ୍ଚାୟତ ପାଖରେ ଭୋଜନ ମଣ୍ଡପ। ତ ଗାଇଜ୍, ଦେଖିପାରୁଥିବ, ପଛଆଡ଼େ ଘୁମରା କମ୍ପିଟିସନ୍ ହେବା। ଆଉ ଏଇଟା ହେଲା ଗେଟ୍, ଇଆଡ଼େ ଭୋଗ ଦଉଛନ୍ ପରି ଲାଗୁଛେ। ଚାଲ ଭିତରକେ ଯିମା, କାଣା ହଉଛେ ଦେଖମା। ତ ଭାଇମାନେ, ଆମେ ପୁରା ଭୁଲ ଜାଗାକେ ପଲେଇ ଯାଇଥିଲୁ, ଇଆଡ଼େ ଭୋଗ ଦଉଛନ୍ ବୋଲିକିନା। ବାକି ଇଆଡ଼େ ନାଇଁ ଦେବା, ଆମେ ଫେର୍ ରିଟର୍ନ କନୁ। ଆର୍ ଦେଖୁଛ କେନ୍ ଆଡ଼େ ଦଉଛେ, ଦେଖମା। ତ ଗାଇଜ୍, ଦେଖିପାରୁଥିବ କେନ୍ତା ଲିଚୁ ଲାଇଟ୍ ମାନେ ଲଗା ହେଇଛେ। ଆଉ ଇଟା ସବୁ ଦୁକାନ ମାନେ ବସିଛେ। ଆଉ ଇନେ ମେଲୋଡି ପ୍ରୋଗ୍ରାମ ହେବା, ଯେନ୍ଟା କି ଆମର୍ ସିଙ୍ଗର ଅଛନ୍, ସମ୍ବଲପୁରୀ ସିଙ୍ଗର ସର୍ବେଶ୍ୱର ଭୋଇ, ସେ ଆସବା ଇନେ। ପ୍ରୋଗ୍ରାମ ଷ୍ଟାର୍ଟ ନି ହେବାର୍ ଟା। ତ ଭାଇମାନେ, ଦେଖିପାରୁଥିବ, ଏଇନା କେତେ ଭିଡ଼ ଅଛେ ଦେଖୁଛ। ଲୋକମାନେ ବେଶୀ ଆସଲେ ନା। ତ ଗାଇଜ୍, ଦେଖିପାରୁଥିବ, ଏଇନା ଘୁମରା କମ୍ପିଟିସନ୍ ଚାଲିଛେ। ଏଟା ଗୁଟେ ଘୁମରା ଦଲ ସମିଛନ୍ ଷ୍ଟେଜ୍ ନେ, ଦେଖିପାରୁଥିବ। ତ ଗାଇଜ୍, ଦେଖିପାରୁଥିବ, ଏବେ ଆସଲେ ନା ସର୍ବେଶ୍ୱର ଭାଇ, ଆଉ ପ୍ରୋଗ୍ରାମ ଷ୍ଟାର୍ଟ ହେବା ନା ଏବେ। ଲାଇଟ୍ର ପ୍ରୋଗ୍ରାମ୍ ହଉଛେ। ଆଉ ଗୋଟେ ଜାଗାନେ ଘୁମରା କମ୍ପିଟିସନ୍ ଆଉ ଗୋଟେ ଜାଗାନେ ମେଲୋଡି ପ୍ରୋଗ୍ରାମ୍ ହଉଥିଲା। ଆଉ ଇନେ ହଉଛେ ନାଟ୍। ତ ଗାଇସ୍, ଭିଡ଼ିଓ ଭଲ୍ ଲାଗିଲେ ଲାଇକ୍ କରବ, ସେୟାର କରବ, ଯେନ୍ ଭାଇ ମାନେ ନୂଆ ଅଛେ ସବସ୍କ୍ରାଇବ୍ ବି କରିଦେବ। ଆଉ ଏବେ ଆମେ ଯାଉଛୁଁ ନା ଘରକେ, ବେଶୀ ଲେଟ୍ ହେଇଗଲା ନା, ଦେଖିପାରୁଥିବ। ଏବେ ପୁରା 4 ବାଜୁଛି ନା, 4 ବାଜୁଛି ନା। ତ ଏବେ ଆମେ ଘରକେ ଯାଉଛୁଁ ନା। ଠିକ୍ ଅଛେ, ଦେଖା ହେବା ନେକ୍ସଟ ଭିଡ଼ିଓ।